ହାଏ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ଥିବେ। ଆମେ ବି ଭଲ୍ ଅଛୁ। ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଆମ ଚ୍ୟାନେଲ୍ ସସ୍ମିତା ସମ୍ବଲପୁରୀ ବ୍ଲଗ୍‌କେ। ତ ଦେଖୁନ୍, ପହଲା ମାଂସ ଅଛେ, ଯେନ୍ଟା କି ସମଲେଇର ବହୁତ ଟେଷ୍ଟ ହେ, ସମସ୍ତଙ୍କୁ ଭଲ୍ ଲାଗ୍ସି ଖାଇବାର୍ ଲାଗି। ତ ଦେଖୁନ୍, ଏଟା ମାଂସ ଘାଣ୍ଟୁଥିଲେ, ଆଜି ରାନ୍ଧୁଛନ୍ ନାଇକେ, ଆମର୍ ଗାଁରୁ ଆନିଥିଲେ ମୋର୍ ବାପା ଘରେ। ତ ବଢ଼ିଆ ରାନ୍ଧିଥିଲେ, ସବୁ ଭଲ୍ ଲାଗୁଥିଲା। ତ ଆଜିକା ହଉଛେ ଭୁଜି, ତ ଭୁଜି ଖାଇବା ଚାଲୁନ୍। ଆମେ ତ ଖାଇ ସାରିଲୁନ, ଆପଣମାନେ ବି ଖାଇବା ବେଲେ ଆସୁନ୍। ତ ଭୁଜି ତ ସରିଗଲାନ, କେତେ ଦିନ ହେଇଗଲାନ, ବ୍ଲଗ୍‌ଟା ମୋର୍ ଡେରିରେ ସବୁ ଯାଉଛେ, କାଁ ହେଲା ଏକାଥରେ ଭିଡ଼ିଓ ବନାବ ବେଲେ ତ ନାଇଁ ହୁଏ, ତ ହେଥିଲାଗି ଟିକେ ଲେଟ୍‌ରେ ସବୁ ଯାଉଛେ। ତ କାଁ କର୍ମା, ହେନ୍ତା ହେଇଯାଏସି। ଯେନ୍ ଗରମ କହୁନ୍ ନାନ, ଚାକେ ଦେଖୁନ୍ ଦେଖୁନ୍ ଝାଲ ପୁଛି ହଉଛନ୍। ତ ମାଂସ ଭାତ କାଣା ଖାଇବେ, ଝାଲ ପୁଛି ପୁଛି ମରିଗଲେନ ସବେ। ତ ଏଇଟା ସବେ ଆମର୍ ଗାଁ ଲୋକେ ଦେଖୁନ୍ ବସିଛନ୍। ଏଇଟା ଧାଡ଼ିକେ ଧାଡ଼ି ସବେ ବସିଛନ୍, ଆମେ ପଛଆଡ଼େ ବସିଥିନୁ, ଆଉ ସେ ଧାଡ଼ିରେ ଆମେ ବସିଥିନୁ ଯେନ୍ଟା ନାଇକେ। ଆଉ ବଢ଼ିଆ ଖାନା ଦେଇଥିଲେ ସବୁ, ସବୁ ଜିନିଷ୍ ଭଲ୍ ଲାଗୁଥିଲା। କାଁ କରବ, ଭାତ ଯେନ୍ତା ତତୁଥିଲା ନାଇକେ, ତଲେ ବି ହେନ୍ତା ତତୁଥାଏ, ଆର୍ ଉପରେ ବି ହେନ୍ତା ତତୁଥାଏ, ଖାଇବାର୍ ଥିଲେ ବି ଖାଇ ନାଇଁ ପାର। ଫିର୍ ବି ମୁଇଁ ମାଂସ ଖାଇଲି ଦୁଇ ଦନା, ଆଉ ବାକି ନାଇଁ ଖାଇନ। ଆର୍ ଖାଇବାର୍ ମନ୍ ଥିଲେ ବି ଖାଇ ନାଇଁ ପାର, ଯେନ୍ ଗରମ ଲାଗୁଥିଲା ସତେ। ଭାତ ତୁନ୍ ବି ତତି ଯାଉଥାଏ, ମୁନୁଷ୍ ବି ତତି ଯିବ ପୁରା, ଖାଇ ବି ନାଇଁ ହଉଥାଏ ଏନିଟା। ତ ମାଂସ କରାହେଇଥିଲା, ଦାଏଲ୍ କରାହେଇଥିଲା, ଆଉ ତରକାରୀ ଗୋଟେ ଥିଲା, ଆଉ ଖଟା ଥିଲା। ଆଉ ଯେ ଯେ ନାଇଁ ଖାଉଥାଇ ତାକର୍ ଲାଗି ପନିର୍ କରାହେଇଥିଲା। ବେଶୀ ଜିନିଷ୍ ଆଇଟମ୍ ନାଇଁ କରାହେଇ, ଠିକ୍ କରାହେଇଥିଲା, ଯେନ୍ଟା କରାହେଇଥିଲା। ଫିକା ଗୁଡ଼ା ନାଇଁ, ଯେନ୍ଟା ଖାଇବ ଭଲ୍ ଖାଇବ, ମସ୍ତ ଖାଇବ। ତ ଭଲ୍ ଲାଗ୍ସି ନାଇଁ ଭୁଜି ଖାଇବାର୍ ଲାଗି। ଇହାଦେ ଦେଖିକିରି ବି ମୋର୍ ମନ୍ ପୁରା ଖା ଖା ବାଗିର୍ ଲାଗିଗଲାନ। ବାକି ଖାଇ ନାଇଁ ପାରେ, କେନ୍ ପାଏ ଭୁଜି ଖାଇବ ଭୁଜି। ତ ଯେତେବେଲେ ମିଲିଥିଲା ନାଇକେ ଖାଇ ନାଇଁ ହେଲା, ଯେତେବେଲେ ନାଇଁ ମିଲେ ସେତେବେଲେ ଖା ଖା ବାଗିର୍ ଲାଗ୍ବା। ତ କାଁ କର୍ମା କହ, ଏନ୍ତା ହେସି। ଭୁଜି ଦେଖିଲେ ଏକା ଭୁଜି ଖାଇ ଯାବା, ଖାଇ ଯାବା ଲାଗ୍ସି। ମତେ ତ ଏନ୍ତା, ମୋର୍ ନାନାକେ ଦେଖୁନ୍ କେନ୍ତା ବସିଛେ ଯେ ଆର୍ ଖାଉଛେ। ମାଂସ ଭାତ ଘିଚୁଛେ ନ ଭଲସେ। ଆଉ ଇଆଡ଼େ ସଭେ ବସିଛନ୍, ଆଉ ଆମର୍ଟା ନୁହିଆ ସେନ୍ତା ଲାଗୁଛେ, ଆମର୍ ପାଲି। ଇଆଡ଼େ ଦେଖୁନ୍ ମାଂସ ବାଲ୍ଟିନ୍ ଦେବ କାଇଁ ଇହାଦେ ଟିକେ ବାଗିର୍ ଲାଗିଯାଉଛେ। ହେନ୍ତା ଲାଗ୍ସି କି ନି? ମାଂସ ଦେଖିଲେ ସତେ ମତେ ହେନ୍ତା ଲାଗ୍ସି। ଆର୍ ଆମିଲ୍ ବି ବଢ଼ିଆ ଲାଗୁଥିଲା, ଖଟା ଯେନ୍ତା କି କରାହେଇଥିଲା। ବାକି କାଁ କର୍ବା, ମୋର୍ ପେଟ୍ ଯେ କେତେ ଚିଉଥିଲା। ଆଉ ଏଇଟା ଦେଖୁନ୍, ଆମର୍ ନିତୁ କେନ୍ତା ଘିଚୁଛେ, ସେ ବି ବଢ଼ିଆ ଖାଉଛେ। ତ ମାଂସ ତ ନାଇଁ ଖାଏ ମତେ ଲାଗୁଛି, ଖାଏସି ମୁଇଁ ଏଇଟା ନାଇଁ ଜାନି, ବାକି ମାଂସ ନାଇଁ ଖାଏ ଲାଗୁଛି କି ଅଛି ଯେ। ପନିର୍ ମତେ ଲାଗୁଛି, ପନିର୍ କି ଛତି ଖାଉଛେ, ମାଂସ ନାଇଁ ଖାଉଥିବା ଜଣା ପଡୁଛେ। ତ ଇଆଡ଼େ ଦେଖୁନ୍, ଆମର ଲାଇନ୍ ଆସ୍ଲା ମତେ ଲାଗୁଛେ, କି ନୁହେଁ ଆସୁଛେ କି ଜାନିଛେ। ତ ଦେଖମା ଇହାଦେ କିଏ କିଏ ଖାଉଛନ୍ ଯେ ଇଆଡ଼େ। ତ ମୁଇଁ ତ ହେତେବେଲେ କାହାକେ ନାଇଁ ଦେଖିନ, ଭୁଜିର୍ ମାନେ ତ ଭୁକର୍ ମାନେ ତ ଖାଉଥିଲି ମୁଇଁ, ବାକି କାହାକେ ମୁଇଁ ନାଇଁ ଦେଖି। ଇହାଦେ ଦେଖୁଛେ ସମକୁ କିଏ କେନ ବସିଛନ୍ ଯେ। ମୁଇଁ ତ କାହା ସାଙ୍ଗେ ବସିଛେ ଶୁନ୍ ନାଇଁ ହେବାର୍ ଇହାଦେ। ବାକି କେନ୍ ଆଡ଼େ ଅଛେ, ମୁଇଁ ଟିକେ ନୁରସି ତ ମତେ, କାହିଁ ଗଲି ମୁଇଁ, କେନ ବସିକିରି ଖାଉଛେ ଯେ। ଏଇଟା ଦେଖ ମୋର୍ ଝିଅ ମାନେ, ଆମର୍ ଗାଁନୁ ସବେ ଆଇଥିଲେ କି ନି ବେଲେ ସବେ ଏଇଟା କହିଛନ୍। ଏଇଟା ଆମର୍ କୁନି, ତାର୍ ଶାଶ୍ ଯେନ୍ଟା ପାଖେ ବସିଛେ, ନାନୀ ବୋଲସି ମୁଇଁ। ତ ସେ ବି ଖାଉଛେ, ଆର୍ ଏ ଲାଇନ୍ ନୁ ଆମେ ନାଇଁ ମତେ ଲାଗୁଛେ, କେନ୍ ଆଗରେ ପଛାଡ଼େ ବସିଥିମା। ଏଇଟା ଦେଖୁନ୍ ନନ୍ଦୁ, ମୁସ୍କାନ। ତ ମୁସ୍କାନ ଏନ୍ତା ଖାଉଛେ ଯେ ବୁଆ ଦେଖବାର୍ ବି ନାଇଁ ଇଆଡ଼େ ଟିକେ। ତ ଇଆଡ଼େ ଟିକେ ଦେଖଲା, ଦେଖିଥିଲେ କାହିଁ ତ ସିଆଡ଼େ ଖାଲି ଖାଉଛେ ସେ। ତ ଦେଖୁନ୍ ଇଆଡ଼େ ସବେ ଖାଉଛନ୍, ଆଉ ଏଇଟା ବୋହୂ ଘରେ ବି ଖାଉଛନ୍। ନାଇଁ ରେ, ଆମର୍ ମୁସ୍କାନ ଦେଖଲା ରେ, ହାଏ କଲାନ, କଲାନ। ବାକି ନାଇଁ କରେ କେଁ ବୋଲୁଥିଲି। ତ ଦେଖୁନ୍ ଏଇଟା ବୋହୂ ଘରେ ବି ସେ ତ ଖାଇବାରେ ଲାଗିଛନ୍ ମତେ ଲାଗୁଛେ, ଇ ମାନେ ବି ଦେଖିବେ କି କି ଯେ। ତ ସାନି ସୁନା ନଉଛନ୍, ଆଉ ସେ ଛୁଆଟା ବି ଖାଇ ଖୁଆ ନଉଥିବେ ମତେ ଲାଗୁଛେ। ବୋହୂ କାଣା ଖାଉଥିବ ନ କେ, ଇଆଡ଼େ ନାଇଁ ଦେଖ, ଟିକେ ବି ନାଇଁ ଦେଖବାରେ, କେନ୍ ଆଡ଼େ ଦେଖୁଛନ୍ ଯେ, ଇଆଡ଼େ ସିନା ଟିକେ ଦେଖତେ ବୋଲେ ହେତା, କେନ୍ ଆଡ଼େ ଦେଖୁଛନ୍। ଆମର୍ ପାଲି ଆସିଗଲା ରେ, ବମି କାଣା ଖାଉଛନ୍ ଦେଖମା ଇଆଡ଼େ। ତ ମୋର୍ ନୁ ମାଂସ ଧୁମ୍ ଅଛେ ମତେ ଲାଗଲାନ, ମୋର୍ ମାଉସୀ ବି ଦେଇ ନେଲା ଗୁଟେ ଦନା, ହେଲେ ମୋର୍ ନୁ ମାଂସ ଟିକେ ଜହ ହେଇଯାଇଛେ। ତ ମୁଇଁ ଟିକେ ମାଂସ ଜହ ଖାଇସି କି ନି, ବେଲେ ଟିକେ ସବେ ଜାନିକି ଦଉଛନ୍। ହେଲ୍ ଜାନିକିରି ଖାନା ତ ଖାଇବ ନ ନାଇଁ। ଆଉ ଦେଖୁନ୍ ଏଇଟା ମୁଇଁ କେନ୍ତା ସଜେଇଛେଁ, ଗୁଲାପ ଫୁଲ୍ଟେ ବି ଖୁଚିଛେଁ ବାଗିର୍ ଲାଗୁଛେ। ଆଉ ଶାଢ଼ୀରେ ପାଟଟେ ପିନ୍ଧି ନାଇଁ ଯାଏ ନାଇଁ କେଁ, ପୁରା ଯେନ୍ ଗରମ ଯେ କହୁନ୍ ନାଇନ। ମୋର୍ ପାଖେ ବି ମୋର୍ ବୋହୂ ଘରେ ବି ବସିଛନ୍। ଆଉ ସିଆଡ଼େ ଅଛେ ଶିବାନୀ ଆଉ ତାର୍ ଛୁଆ। ତାର୍ ଛୁଆ ବଢ଼ା ହଇରାଣ କରୁଥିଲା ତାକେ, ଖାଇ ନା ଦଉଥେଁ, ବାକି ସେଇଟା ଖାଇମି, ସେଇଟା ଖାଇମି ବୋଲୁଥିଲା, ଆଉ ନାଇଁ ଖାଇ ଦଉଥେଁ। ଆଉ ଏଇଟା ଦେଖୁନ୍ ମୋର୍ ମନ ବୋହୂ, ଯେନ୍ଟା କି ଆମର୍ ହିରୋଇନ୍ ବୋହୂ, ବଢ଼ିଆ ଦିଶଛନ୍ କି ନାଇଁ, ମତେ ଭଲ୍ ଲାଗ୍ସି ମୋର୍ ବୋହୂକୁ। ଏଇଟା ଅଛନ୍ ମୋର୍ ଝିଅ, ବୁଆ ସିଂହାସନ ଉପରେ ମୋର୍ ଝିଅ ବସିକିରି ଖାଉଛନ୍। ତଲେ ସେ ବସି ନାଇଁ ପାରନ୍, ହେଥିଲାଗି ସିଂହାସନ ଉପରେ ବସିଛନ୍। ଏଇଟା ଦାଦା ମାନେ ବି ଅଛନ୍ ଆମର୍ ଗାଁର୍, କେତେଟା ଦାଦା ମାନେ ବି ଅଛନ୍। ଆଉ ସବୁ ଭୁଜି ଖାନା ସବୁ ସରିଗଲାନ ମତେ ଲାଗୁଛେ। ଏତ୍କି ଲୋକ୍ ବାକି କିନି ଥରେ ଥରେ କି ବସିଥନ୍, ଆମେ ଏତ୍କି ବସିଥିନୁ, ଆଉ ଫେର୍ ଦୁଇ ତିନି ଥର ଏନ୍ତା ବସଲେ, ଥରେ ନୁ ନାଇଁ ସରି, ଚାରି ପାଞ୍ଚ ଥର ବସଲେ। ଆଡ଼େ କିନି ବରାତି ବି ଆସିଗଲେନ ସିଆଡ଼େ, ଆମେ ସବେ କିନି ସାଙ୍ଗେ ସାଙ୍ଗେ ଖାଇମୁ ବୋଲୁଛୁ, କାଁ କରବୁ, ଖାଇ ବି ନାଇଁ ହଉତେ। ଆଉ ଖିରି ବି ବନା ହେଇଥିଲା, ଖିରି ମତେ ଏତେ ପସନ୍ଦ ନାଇଁ ଲାଗଲା, କେନ୍ତା ଯେ ଖିରି ବେଲା କିନି ବେଶୀ ଗୁରସ୍ ଗୁରସ୍ ଲାଗଲା, ନାଇଁ ଖାଏ, ଭୁଜିଟା ଖାଇ ନେସି ଯେ କିନି। ବାକି ନାଇଁ ଖାଏନି ବୁଆ, ମତେ ପୁରା କେନ୍ତା ଗୁଟେ ଲାଗଲା, ହେଥିଲାଗି ନାଇଁ ଖାଇ। ବାକି ମାଂସ ଆଉ ଖଟା ଖାଇକିରି ପେଟ୍ ପୁରେଇ ନେଇକିରି ପଲେଇ ଆଇଲି ମୁଇଁ। ତ ଭାତ ତ ଏନ୍ତେ ଖାଇ ନାଇଁ ହଉତେ, ଗରମ ଲାଗି ତ ଖାଇ ନାଇଁ ହୁଏ। ଆରୁ ଇହା ଜହ ଯଦି ଏନ୍ତା ମନ୍ ଲାଗୁଥିବା ଆର୍ ଖାଇମି ବୋଲବ କି ଝାଡ଼ା ବାନ୍ତି ହେଇକିରି ମରବ ଯେ, ହେଥିଲାଗି କିନି ଯେତେ ଖାଇବାର କଥା ସେତେ ଖାଇଲେ ଭଲ୍ ଲାଗ୍ସି। ଅଧିକା ଖାଇବ ବେଲେ କିନି ପୁରା ପେଟ୍ ଚିଆବା ଯେ ପୁରା ନାଇଁ କହନ, ପୁରା ଗରମ ବି ହେଇଯିବା, ଏସିଡ୍ ବି ହେସି। ତ ମୋର୍ ତ ଖାଲି ପେଟ୍ ହେନ୍ତେ ହି ରହିଯାଉଛେ, ଇନ କିଛି ତାର୍ ମାନେ ଭଲ୍ କରି ନାଇଁ ଖାଇବାର ବେଲେ କିନି ସେ ନିନି ଲାଗି ଟିକେ ମନ୍ ଯେନ୍ତା କଲେ ବି ଦୁସରା ଲାଗ୍ସି କିନି। ବିହା ହଉଥିଲେ ଟୁକେଲ୍ ବିହା ବେଲକେ ମନ୍ ବଢ଼ା ଦୁଃଖ ଲାଗ୍ସି, ଆଉ ଯଦି ପିଲା ବିହା ହେଇଥିଲେ କିନି ବହୁତ୍ ଟିକେ ଖୁସ୍ ଲାଗ୍ସି। କାଁ କର୍ମା କହ, ବାକି ଖାଇଲା ଟାଇମ୍କେ ନାଇଁ ଖାଇଲେ ନାଇଁ ବି ଚଲ, ତ ଟିକେ ଖାଇମି। ଏଇଟା ଦେଖୁନ୍, ଖାନା ପିନା ଆମର ସବୁ ସରିଗଲା। ଏଇଟା ନିନି ଆମର ବସିଛେ ତାର୍ ସାଙ୍ଗମାନଙ୍କ ସାଙ୍ଗେ, ଯେନ୍ଟାକି ତାକର୍ ଶିଶୁ ମନ୍ଦିରର ଗୁରୁମା ହେଇଥିଲା କି, ବୋଇଲେ ହେଥିରେ ସଭେ ହେଇଛନ୍ ତାକର୍ ଷ୍ଟାଫ୍ ବାଲେ। ଏଇଟା ମୋର୍ ମାଉସୀ କାଁ କାଣା ବାହାର କରିଛନ୍, ପଇସା ପତର୍ ବାହାର କରିଛନ୍ ଯେନ୍ତା ଲାଗୁଛେ। ଏଇଟା ଦେଖୁନ୍, ସବୁ ଏଇଟା ପିନ୍ଧାନି କରବାର୍ ଲାଗି କିନି ସଭେ ପହଞ୍ଚି ଗଲେନ। ଏଇଟା ତାକର୍ ଶାଶୁଘରର୍ ଲୁକେ, ଆମର୍ ଦିଦି ଘରେ କିଏ ସମସ୍ତେ ଆଇଲେନ। ତ ଇହାଦେ ପିନ୍ଧାନି କରବେ। ଆଗରୁ ତ ପୁଆ ନଡ଼ିଆ ବେଳେ ଅଧା ଜିନିଷ୍ ପିନ୍ଧେଇ ଦେଇଥିଲେ, ଯେନ୍ଟାକି ଆପଣମାନଙ୍କୁ ମୁଇଁ ଦେଖେଇ ସାରିଲିନ। ଆର୍ ଇହାଦେ ବାକିଟା ମାନେ କାଁ କାଣା ଦେବେ, ପୂଜା ପାଠ କରବେ, ଯେନ୍ଟା କରସନ୍ ଆଉ କରବେ। ଏଇଟା ଦେଖୁନ୍, ବୁଢ଼ ଧୁଇବାର୍ ଲାଗି ସମସ୍ତେ ବାହାରିଲେନ। ଆପଣମାନଙ୍କୁ ଯଦି ମୋର୍ ଭିଡ଼ିଓଟା ଭଲ୍ ଲାଗ୍ସି ଫ୍ରେଣ୍ଡ, ଲାଇକ୍ କରବେ, ସେୟାର କରବେ, ଆଉ ବହୁତ ମାତ୍ରାରେ ଟିକେ ସେୟାର କରିନେବେ, ଆଉ କମେଣ୍ଟ ବି କରବେ, ଆଉ ଆପଣଙ୍କ ଫ୍ୟାମିଲି ଫ୍ରେଣ୍ଡ ମାନଙ୍କ ସାଙ୍ଗେ ବି ସେୟାର କରିନେବେ। ଆଉ ଯିଏ ଯିଏ ମୋର୍ ଭିଡ଼ିଓ ଦେଖୁଛନ୍ ନାଇଁ କି ସବସ୍କ୍ରାଇବ୍ ନାଇଁ କରନ୍, ଟିକେ ଯାଇକି ସବସ୍କ୍ରାଇବ୍ କରିନେବେ, ସବସ୍କ୍ରାଇବ୍ କରିକି ଭିଡ଼ିଓ ଦେଖିବେ, ଆଉ ଫୁଲ୍ ୱାଚ୍ କରବେ ଫ୍ରେଣ୍ଡ। ଟିକେ ଦେଖିକି ନାଇଁ ଯିବେ, ସ୍କିପ୍ ନାଇଁ କରବେ। ଫୁଲ୍ ୱାଚ୍ ନାଇଁ କରବ ବେଲେ କିନି ଭିଡ଼ିଓଟା ମୋର୍ ଆଗକେ ଯାଇ ନାଇଁ ପାରେ। ଆଉ ଟିକେ ଦେଖିବେ ବେଲେ କିନି ଏନ୍ତା ବି ୟୁଟ୍ୟୁବ୍ ଭାବବା କିନି ଭିଡ଼ିଓଟା କିଏ ନାଇଁ ଦେଖବାର୍, ଭଲ୍ ବନ୍ଦ କରିନେବା। ତ ଟିକେ ଦେଖିବେ ନାଇଁ, ପ୍ଲିଜ୍ ଦେଖିବେ ଟିକେ ଲାଷ୍ଟ ତକ୍, ଆଉ ଯେନ୍ତା କରି ବି ଟିକେ ଦେଖିବେ, ଆଉ ସ୍କିପ୍ ନାଇଁ କରିକି ଦେଖିବେ, ଫୁଲ୍ ୱାଚ୍ କରବେ। ତ ଦେଖ, ଏଇଟା ମୋର୍ ବୋହୂ ଘରେ ବି ଠିଆ ହେଇଛନ୍, ଆମର୍ ପରୀକେ ଧରିକିରି, ଆଉ ଆମର୍ ଅଛି ଶିବାନୀ, ମୁଇଁ ବି ଥିଲି ବଲୁନ୍ ତ, କାହିଁ ବୋଲେ ଯେ ମତେ ବି ଦିଶବା ମେନ୍ତା ଲାଗୁଛେ। ମୋର୍ କ୍ୟାମେରାମ୍ୟାନ୍ ଯିଏ ଅଛେ, ସେ ଟିକେ ମତେ ଭିଡ଼ିଓ ନାଇଁ କରବା ମେନ୍ତା ଲାଗୁଛେ, ତ ମୁଇଁ ବି ସାଇଡ଼୍ ଆଡ଼େ ଠିଆ ହେଇକିରି ଦେଖୁଥିଲି ନାଇଁ ଏଇଟା। ତ ତେହେରୁ ନିନିକେ ବାହାର କରବେ ସବୁ ପିନ୍ଧେଇ ପୁନ୍ଧା କରି। ତ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍ ଫ୍ରେଣ୍ଡ, ଆଉ ଫୁଲ୍ ୱାଚ୍ କରୁନ୍। ହଁ, ଏଇନା ସବୁ ଅଛନ୍, ଏଇନା ଚଲେଇଦେବି। ପଛେ ଦେବି ବୋଲେ ନି ହୁଏ। ଏ ସୁନି, ଆମେ ଅଛୁ କେନ୍ ଗୋ? ଜଲଦି କର ରେ। ଦେଖିଲି ନା, ମାନେ ଦେଖତେ ଯାଉଛନ୍। ତ ଦେଖୁନ୍, ସବୁ ଦେଲେନ ସୁନା ରୂପା, ଯେନ୍ଟା ରାନୀ ହାରଟେ ଦେଇଛନ୍, ଆଉ କାନରଟେ ଯେନ୍ଟା ଇୟର ଚେନ୍ ସହିତ ଦେଇଛନ୍, ଏଇଟା ଦେଖୁନ୍। ଆଉ ହାର ଗୁଟେ ସେ ଘରୁ ନେଇଥିଲା ପିନ୍ଧିଛେ। ଦେଖୁନ୍, ସବୁ ପିନ୍ଧଲା ବେଳକେ ଆମର ନିନିକେ ପୁରା ସତେ ଲକ୍ଷ୍ମୀ ବାଇ ଦିଶଲାନ, ଆଉ ବଢ଼ିଆ ଦିଶସି, ବଢ଼ିଆ ସଜେଇ ବି ନେଇଥିଲୁ କିନି, ବଢ଼ିଆ ଦିଶୁଥିଲା। ହେନ୍ତେ ବି ଆମର ନିନି ଭଲ୍ ଦିଶସି, ଆଉ ସବୁ ଜିନିଷ୍ ଦେଖୁନ୍, ପିନ୍ଧିଲା ବେଳକେ ପୁରାପୁରି ନା କହନ, ପୁରା କାହାରିକ ସାଥେ ନଜର ନାଇଁ ଲାଗୁବା, ବଢ଼ିଆ ଦିଶଛି ଆମର ନିନି, ଭଲ୍ ଦିଶଛି। ଆଉ ସବୁବେଲେ ଏନ୍ତା ଖୁସିରେ ରହୁ। ଆଉ ଦେଖୁନ୍, ସବୁ ଏଇଟା ପିନ୍ଧେଇ ପୁନ୍ଧା ନେବେ, ଆଉ କିନି ଶାଢ଼ୀ ପାଟ ଯେନ୍ଟା ପିନ୍ଧିଛେ ସେଟା ଖୁଲି ନେବା, ଆଉ ତାକର୍ ସେନୁ ଦେଲା ପାଟକେ ଫେର୍ ପିନ୍ଧବା। ତ ଇହାଦେ ସବୁ ଖୁଲି ଖୁଲା ନେଇକିରି ନିକେ ଫେର୍ ତାକର୍ ସେନୁଟା ବି ପିନ୍ଧୁଛେ। ଆଉ ଦେଖୁନ୍, ସବୁ ପିନ୍ଧଲାନ, ରାନୀ ହାର ବି ବଢ଼ିଆ ଦିଶଛେ, ସବୁ ଜିନିଷ୍ ବଢ଼ିଆ ହେଇଥିଲା, ଯେନ୍ଟା ଆନିଥିଲେ ନିକେ ସବୁ ବଢ଼ିଆ ଦିଶୁଥିଲା। ଆଉ ଚୁଡ଼ି ସାରେ ସାରେ ବି ଦେଇଛନ୍, ଆଉ ଗୁଟେ ଗୁଟେ ସାରା ଆମର୍ ଘରୁ ଯେନ୍ଟା କି ତାପରେ ନେଇଛେ। ତ ସୁନା ରୂପା ପିନ୍ଧଲେ ଯେ ବି କିନି ଏନ୍ତା ମନେକର ଅସୁନ୍ଦର ବି ଥାଉ, ସବୁ ଜିନିଷ୍ ଏନ୍ତା ସଜେଇ ହେଇକିରି କିନି ପୁରା ସୁନା ରୂପା ପିନ୍ଧିଥିଲେ, ଯେନ୍ତା କଲେ ବି ସୁନା ରୂପା ଚୁଡ଼ି ପିନ୍ଧଲ ବେଲେ କିନି ଆଉ ପୁରା ମସ୍ତ ଦିଶସି। ଯିଏ ବି ହଉ, ନାଇଁ ଭଲ୍ ଦିଶଲା ଲୋକ୍ ବି କିନି ଭଲ୍ ଦିଶସି। ଆଉ ଦେଖୁନ୍, କେତେ ଲୋକ୍ ପୁରା ଘେରେଇକିରି ଦେଖୁଛୁ ଯେ କାଁ କାଣା ତାକର୍ ଶାଶୁ ଘରୁ ଆଇଛେ ବୋଲି। ଆଉ ମୁଦି ତ ଆଗରୁ ଦେଇଥିଲେ ନ, ଏଟା ମୁଦି ମୁଦା ଇହାଦେ ନାଇଁ ଦେଇ, ଖାଲି ଗୁଡ଼ର୍ ମୁଦି ହେନ୍ତା ଦେଲେ। ତ ସବୁ ସୁନା ରୂପା ପିନ୍ଧଲାନ, ରାନୀ ହାରଟେ ଆଉ ସର୍ଟ ହାରଟେ, କାନରଟା, ମୁଦି, ପାୟଲ୍ ସବୁ ହେନ୍ତା ପିନ୍ଧିଛେ, ଯେନ୍ଟା କି ସଭେ ପିନ୍ଧସନ୍। ଆଉ ଏଟା ଦେଖୁନ୍, ଚୁଡ଼ି ମାନଙ୍କୁ ବି ଯେନ୍ ଯେନ୍ଟା ନିକେ ପିନ୍ଧାବାର୍ କଥା ପିନ୍ଧାବେ ଇହାଦେ। ତ ସବୁ ଦେଖୁନ୍, ବଢ଼ିଆ ହେଇଛେ କିନି, ଆଉ ସବୁ ଜିନିଷ୍ ତାର୍ ସବୁ ମତେ ବି ପସନ୍ଦ ଲାଗଲା, ଆପଣମାନଙ୍କୁ ବି ପସନ୍ଦ ଲାଗବା କି ନି ଯେ କମେଣ୍ଟରେ କହେବେ ତ, ଭଲ୍ ଲାଗଲା କି ନି ଆପଣମାନଙ୍କୁ ଯେ ଆମର୍ ନିନିର ସାମାନ ଆଉ ଆମର୍ ନିନି। ତ ଦେଖୁନ୍, ଇହାଦେ ପିନ୍ଧେଇ ପୁନ୍ଧା ନେବେ, ବାକି ଇହାଦେ ନିକେ ପୁରା ତାର୍ ମାନେ ସେ ଯେନ୍ଟା କି କିନି ପୁରା ଏନ୍ତା ମୁହୂର୍ତ୍ତଟେ ଆସିଗଲାନ ଯେ ପୁରା ଇହାଦେ ଆର୍ ବିଲକୁଲ ଭଲ୍ ନାଇଁ ଲାଗ୍ବା। ମୁଇଁ ହେଥିରେ ଟିକେ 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 ଖାଲି ଭିଡ଼ିଓ କରୁଥିଲି, ବେଶୀ କରି ନାଇଁ କରିନ। ଯେନ୍ ଯେନ୍ଟା ପାରଲି କଲି ବଲୁନ୍ ତ, ଆଉ ଏନ୍ତା ବେଶୀ କରି ନାଇଁ ପାରଲି। ତ କାନଟା ନିକେ ତାର୍ କାନଠୁ କିନି ପେଚ୍ ପଟ୍ଟି ଲଗେଇ ନାଇଁ ହଉତେ, ପୁରା କିନି ଆଗ ଛୋଟ୍ ଛୋଟ୍ଟା ପିନ୍ଧିଥିଲା ବେଲେ ନାଇଁ କେଁ, ଇହାଦେ ଯେନ୍ତା ବଡ଼ଟା ପିନ୍ଧବ ବେଲେ କେଁ ହେନ୍ତେ ବି ଲଗେଇ ନାଇଁ, ସଭେ ଜାକି ନଉଥିଲେ। ସେ ବିଚରି ପୁରା କାନ୍ଦି ପକଉଥିଲା, ପୁରା ଚେଉଥିବା ତାହାକେ କିନି ହେତେ କାନ୍ଦି ପକଉଥିଲା। ଦେଖନ୍ କେ ଜାକି କରି ସଭେ ପିନ୍ଧଉଛନ୍, ଲାଷ୍ଟକେ ମୁଇଁ ପିନ୍ଧାମି ବୋଲୁଥିଲି ବେଲେ ଇମାନେ କେନ୍ତା କରି ଗୁଟେ ଜାକିଲେ ଯେ କିନି ସେ ବିଚରି କାନ୍ଦି ପକଉଛେ ଦେଖୁନ୍। ଆଉ ଇହାଦେ ତାହାକେ ବି ଭଲ୍ ନାଇଁ ଲାଗୁଥିବା, ଯେନ୍ତା କଲେ ବି କିନି ଇ ଟାଇମ୍ଟା କିନି ସବୁ ଟୁକେଲ୍ ମାନଙ୍କର୍ ଲାଗି ପୁରାପୁରି ପୁରା ଏନ୍ତା ଗୁଟେ ଟାଇମ୍ ଯେ ପୁରା ଏତ୍କି ଦୁଃଖ୍ ଯେ ଭଗବାନ୍ ଜନମ୍ କାଏଁ ଟୁକେଲ୍ ଦେଇଛେ ବାଗିର୍ ଲାଗ୍ସି। ପିଲାଟେ ହେଇଥିଲେ ବାଲକ ସବୁ ପାରି ହେସି, ଆଉ ଟୁକେଲ୍ ଯଦି ହେଲ କିନି ସବୁ ଜିନିଷ୍ ସହେବାର୍କେ ପଡ଼୍ସି। ଆଉ ସବୁ ଜିନିଷ୍ ଦେଖୁନ୍, ଇ ଲୋକର୍ ଦେହେ ଏକା ସବୁ ଇଟା ହେସି ତାର। ଦେଖୁନ୍, ଇଆଡ଼େ ସବୁ ଲଗେଇ ଲୁଗା ନେବେ ଆଉ ତାର ପୂଜା ପୂଜି କରବେ, ତାର ବରାତି ବି ଦେଖମା, ଆପଣମାନଙ୍କୁ ବି ଦେଖାମି ବରାତି। ହଁ, କେନ୍ଟା ତାକରଟା? କେନ୍ଟା ତାକରଟା? ବେଲେ ତୁମର ଉନ୍ନି ଦେଇ ଦେଇଥ। ଆର୍ ଖାଲି କେନ୍ତା କରବ? ଇଟା ଯଦି ବି ତାକରଟା। श्री विष्णवे नमः। अपवित्रः पवित्रो वा सर्वावस्थां वा यः स्मरेत् पुण्डरीकाक्षं स भवाभ्यन्तरशुचिः। नमो गङ्गाभ्यां स्वर्गमध्यायस्था गङ्गे च यमुने च गोदावरि सरस्वति नर्मदे सिन्धु कावेरि जलेऽस्मिन् सन्निधिं कुरु। कुरुक्षेत्रे गया प्रभासे पुष्कराणि च एतानि तीर्थानि पवित्रं तानि हरे सर्वदुःखहरे सर्वेश्वरे। ॐ ॐ ह्रीं क्लीं श्रीं वटुकाय नमः। ବାହାରେ ସବୁ ଅଛନ୍ ବୋଲ। ସେ କ୍ୟାମେରା ବାଲା କାହିଁ ଗଲା? କି ଜାନେ, କାହିଁ ଆସିଗଲା? ବାହାରେ ସବୁ ଅଛନ୍। କ୍ୟାମେରା ଧରିକିରି ବୁଲୁଛି। ସୁଟିଂ କରତା ହିଁ ନି। ॐ खर्वमस्थूलतनुं गजेन्द्रवदनं लम्बोदरं सुन्दरं व्यासनानवदनं मधुको व्याघ्रदस्तं दघातविदारिदारिद्र्यशोभाकरं वन्दे सकलसुतासुतं गणपतिं देवता सिद्धिकामदम्। अहं कर्मण्यानि वाचस्व निर्विघ्नं सर्वकार्येषु सर्वदा। गजाननं भूतगणं कपिध्वजम्बूफलचारुभक्षणम् उमासुतं शोकविनाशकारकं नमामि विघ्नेश्वर पादपङ्कजम्। ॐ नमो श्रीमान् महागणाधिपतये नमः, विनायकाय नमः, लक्ष्मीनारायणाय नमः, सचिवपुत्रकाय नमः, मातृपितृचरणकमलेभ्यो नमः, इष्टदेवताभ्यो नमः, कुलदेवताभ्यो नमः, स्थानदेवताभ्यो नमः, वास्तुदेवताभ्यो नमः, सूर्यादिग्रहेभ्यो नमः, सर्वदेवेभ्यो नमः, सर्वदेवेभ्यो नमः, नमो प्रजापतिदेवताभ्यो। ତ ଫ୍ରେଣ୍ଡ, ଇନୁ ଏକା ମୁଇଁ ବ୍ଲଗ୍ଟା ଏଣ୍ଡ କରମି। ଦେଖାମା ଗୁଟେ ନ୍ୟୁ ଆଣ୍ଡ ଫ୍ରେଶ୍ ବ୍ଲଗ୍ରେ। ଟାଟା, ବାଏ ବାଏ। ଆଉ ଗୁଟେ ବ୍ଲଗ୍ରେ ଆପଣମାନଙ୍କର ସାଙ୍ଗେ ସେୟାର କରମି, ଯେନ୍ଟାକି ବରାତି ଆଉ ବିଦାଇ ଅଛେ। ତ ଠିକ୍ ଅଛେ ଫ୍ରେଣ୍ଡ, ଟାଟା, ବାଏ ବାଏ।